ହେଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର୍। ଆଜି ବହୁତ୍ ବଢ଼ିଆ ବଢ଼ିଆ ପାଟ ଆନିଛେଁ ମୁଇଁ। ପାଟ ମାନେ ଦେଖୁନ୍, ବହୁତ୍ ବଢ଼ିଆ ବଢ଼ିଆ ପାଟ, ପିଓର୍ ପାଟ ଏଇଟା। ଦେଖ କେନ୍ତା ପିଙ୍କ୍ ଆଉ ଇଏରେ ଅଛେ ପାଟ। ଆଉ ମୋର୍ ସେ କଲେକ୍ସନ୍ କେନ୍ତା ଲାଗ୍ସି, ପ୍ଲିଜ୍ ଜରୁର୍ କମେଣ୍ଟ କରିକିରି କହେବେ। ଆର୍ ଲାଇକ୍ଟେ ଆଉ ସବସ୍କ୍ରାଇବ୍ଟେ କରବାଟା ନାଇଁ ଭୁଲବେ। ଆଉ ମୁଇଁ କେନ୍ତା କେନ୍ତା କଲେକ୍ସନ୍ ଆନମି ଯେ ପ୍ଲିଜ୍ ମେସେଜ୍ କରି କହୁନ୍। ଆଉ ଯାହାକେ ଶାଢ଼ୀ ଦରକାର୍, ପ୍ଲିଜ୍ କମେଣ୍ଟ କରି କହୁନ୍। ଆଉ ଦେଖ, ଏଟା କେତେ ବଢ଼ିଆ ବଢ଼ିଆ ପାଟ ଏ। ଦେଖ, କେନ୍ତା ସୁନ୍ଦର୍ ବି ଦିଶୁଛେ, ପିନ୍ଧଲେ ବହୁତ୍ ବଢ଼ିଆ ଲାଗ୍ବା। ତାପରେ ସମ୍ବଲପୁରୀ ଶାଢ଼ୀ ମାନେ ବି ଅଛେ, ସମ୍ବଲପୁରୀ କଟନ୍ ଶାଢ଼ୀ ବି ଅଛେ, ବହୁତ୍ ବଢ଼ିଆ ବଢ଼ିଆଟା। ଦେଖ, ଏଟା ପାଟ ଶାଢ଼ୀ ଏ, ଏଟା ମାନେ ସବୁ ପାଟ ଏ। ଏଟା ମାନେ ଦେଖ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଅଛେ।